ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆସନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହଉଛେ 9 ବାଜିଲାନ। ତ ମୋର୍ ଗଧା ପଧା ନିକେ ମୁଇଁ 8 ବଜେନୁ ସବୁ ସାରିଦେଲିନ, ପୂଜା ପାଠ ବି ସରିଗଲାନ। ଆଉ ସକାଲୁ ନିକେ ମାନେ ସେଦିନେ ବି ଗାଧେଇ ଗୁଧା କରି ତାପରେ ସ୍ୱେଟର ମଫଲର ପିନ୍ଧି ବେଲେ ଆଉ ଖୁଲବାର୍ କେ ବି ନାଇଁ ପଡ଼େ। ସେଥିର୍ଲାଗି ବୋଲିକରି ମୁଇଁ ନାଇଁ ଗାଧବାର୍ ତକ୍ ନିକେ ବିଲକୁଲ ବି କିଛି ନାଇଁ ଉଠେ, କାମ୍ କର୍ ସବୁ ମାନେ କରି ସାରସି, ଗଧା ପଧା ସରସି, ଆଉ ତାପରେ ମୋର୍ ସ୍ୱେଟର ମଫଲର ମୁଇଁ ୟୁଜ୍ କରସି। ଆଉ ଏତେ ଥଣ୍ଡା ହଉଛେ ନାଇଁ କହୁନ, ଯେତେ ଯେ ପୁରା ମାନେ ପ୍ରବଳ ଶୀତ୍। ଆଉ ଆମର୍ ଘରେ ତ ହେନ୍ତେ ହିଁ ବି ଥଣ୍ଡା ଲାଗ୍ସି। ସକାଲୁ ଝରକା କବାଟ ନାଇଁ ଖୋଲବାର୍ ତକ୍ ନିକେ ଥଣ୍ଡା ନାଇଁ ଲାଗେ। ଆଉ ଯଦି ଖୁଲି ଖୋଲା ଦେବେ ବେଲେ ବାହାରର୍ ପବନ ଆସିକରି ବହୁତ ଥଣ୍ଡା ଲାଗ୍ସି, ଖରା ବି ନି ବାଜି, ସେଥିର୍ଲାଗି ବୋଲିକରି। ତ ଟିଫିନ୍ ପତର୍ ତ ସରିଗଲାନ। ଆଜି ବନେଇଥିଲି ଟିକେ, ମାନେ ପୁରୀ 8-10ଟା ଛାନି ଦେଇଥିଲି, ଆଉ ରାତିର ରୁଟି ଅଛେ, ରୁଟି ମୁଇଁ ଖାଇଦେମି। ଆଉ ଆଲୁ ଚନା ତରକାରୀ ବନେଇଥିଲି। ତାପରେ ରେସିପି ମାନେ ବି କାଣା କାଣା ମୁଇଁ ରାନ୍ଧମି ଯେ ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଇଟା ମୁଇଁ ବନେଇଥିଲି ପୁରୀ ଆଉ ତରକାରୀ, ସମସ୍ତେ ଖାଇସାରିଲିନ, ବାକି ମୋର୍ ଲାଗି ଅଛେ। ମୁଇଁ ପୁରୀ ତ ନାଇଁ ଖାଏ, ରୁଟି ଖାଇଦେମି ରାତିର। ତାପରେ ଇଟା ଟିଫିନ୍ ପତର୍ ଖାଇକରି ନେଇକେ ଏଟା ତାପରେ ରନ୍ଧା ବଢ଼ା ଆରମ୍ଭ କରମି। ଆଉ ଇଟା ବାହାର କରିଛେଁ, ଫୁଲକୋବି ଅଛେ, ତ ଫୁଲକୋବି ଭଜା କରମି। ଆଲୁ ବାଲା କିଛି ନି ପକେ, ଖାଲି ଫୁଲକୋବିର ଭଜା କରମି। ଆଉ ଫୁଲକୋବିରେ ନିକେ ଯେନ୍ ଶାଗ୍ ମାନେ ବାହାରିଥିସି, ଯେନ୍ ଛୋଟ୍ ଛୋଟ୍ ଶାଗ୍ ଥିସି ନିକେ କଅଁଲିଟା, ସେ ଶାଗ୍ କେ ମାନେ ସବୁ ରଖିଛେଁ। ତ ସେ ଶାଗ୍ ରାନ୍ଧମି, କୋବି ଶାଗ୍। ଆଉ ଭେଣ୍ଡି ଗୁଡ଼ା ତ ଅଛେ, ଭେଣ୍ଡି ଟମାଟୋ କରି ଖଟା କରିଦେମି, ଭେଣ୍ଡି ଖଟା ତାର୍ ମାନେ। ତ ଏଇଟା ଦେଖୁନ୍, କୋବିକେ କାଟି ଦେଇଛେଁ, ଦୁଇଟା କୋବି କାଟିଛେଁ, ଛୋଟ୍ ଛୋଟ୍ ମାନେ ମିଡ଼ିୟମ୍ ସାଇଜ୍ର। ଆଉ ଭଜା ନିକେ ଭାଜି ଦେବ ବେଲେ ଟିକେ ହେଇଯାଏସି। ତ କୋବି କାଟିକି ରଖିଦେଲି, ତାପରେ ଏଇଟା ଶାଗ୍‌କେ କାଟି ଦଉଛେଁ। ଆଉ କୋବି ଶାଗ୍ ନିକେ ଯେତ୍କି ଚୁନଚୁନା କରି କାଟିବେ, ହେତ୍କି ମାନେ ଭଲ୍ ଲାଗ୍ସି। ଆଉ ଟିକେ ଯଦି ବଡ଼ ବଡ଼ କରି କାଟିବେ ନିକେ, ଛଡ଼େଇ ଛଡ଼େଇ ହେଇଯାଏସି, ଭଲ୍ ନାଇଁ ଲାଗେ। ଆଉ ଇଥିରେ ଦେମି ନିକେ, ବାଇଗନ୍ ଦେମି, ପାତଲ୍‌ଘଣ୍ଟା ଦେମି, ମୁଗଫଲି ବଟା ଦେମି, ଆଉ ମାଖନ୍ ଟିକେ ବି ଅଛେ, ମାଖନ୍ ଟିକେ ବି ଦେମି। ମାଖନ୍ ଅପସନାଲ୍ ଏ, ଆଉ ମାଖନ୍ ଦେଲେ ବି ଭଲ୍ ଲାଗ୍ସି, ନାଇଁ ଦେଲେ ବି ଭଲ୍ ଲାଗ୍ସି। ବାଇଗନ୍‌ଟା ମେନ୍ ଜିନିଷ୍ ଏ, ନି ହେଲେ ଶାଗ୍‌ଟା ଛଡ଼େଇ ହେଇଯାଏସି। ତ ଇନ ଭେଣ୍ଡି ବି କାଟିଦେଲି, ସବୁ ମାନେ ପରିବା କାଟିଦେଲିନ। ଇଆଡ଼େ ବସେଇଛେଁ ଭାତ୍, ମାନେ ପେନ୍‌ଟା ଗରମ୍ ହଉଛେ। ଆଉ ତାପରେ ଇନ ଚାଉଲ୍ ଲଗାମି, ଇନ ଆଗେ ବସେଇଦେସି ଭେଣ୍ଡି ଭଜା। ଭେଣ୍ଡିକେ ତେଲେ ଭାଜିଦେମି, ତାପରେ ପାତଲ୍‌ଘଣ୍ଟା ଦେଇକରି ଭେଣ୍ଡି ଖଟା କରିଦେମି। ଭେଣ୍ଡି ନିକେ ଖାଲି ଭଜା କଲେ ମାନେ ସମସ୍ତେ ଖାଏସନ୍, ଆଉ ଭେଣ୍ଡି ପାତଲ୍‌ଘଣ୍ଟା କଲେ ମାନେ ବହୁତ କମ୍ ବୁଝସନ୍, ନାଇଁ ଖାନ୍। ତ ପାଞ୍ଚ ଛଅଟା ଭେଣ୍ଡି ଅଛେ, ସେଥିର୍ଲାଗି ବୋଲିକରି ଆଲୁ ଦେଇକରି ଭଜା କରିଦେଲେ ବି ହେଇଥିତା। ବାକି କୋବି ଭଜା କରିଛେଁ, ସେଥିର୍ଲାଗି ବୋଲିକରି ଦୁଇଟା ତିନିଟା ଭଜା ନାଇଁ କରେଁ ବୋଲିକରି। ଆଉ ବହୁତ ଦିନୁ ବି ନିକେ ମୁଇଁ ଭେଣ୍ଡି ପାତଲ୍‌ଘଣ୍ଟା ନିଏ ରାନ୍ଧେତେ, ତ ଟିକେ ଖାଇ ଦେଖମା ବୋଲିକରି ବି ରାନ୍ଧୁଛେଁ। ତ ଏଇଟା ଦେଖୁନ୍ ପେନ୍, ନିନି ଗାଧମି ବେଲା ଯେ ଏଇଟା ଡେକ୍ଚି ପେନ୍ ଗରମଟା ଦେଲି। ଆଉ ଏଇଟା ବସେଇଛେଁ କୋବି ଶାଗ୍, ପ୍ରେସରରେ ସିଝେଇ ଦେଇଛେଁ, ମାଖନ୍, ବାଇଗନ୍, ପାତଲ୍‌ଘଣ୍ଟା ଦେଇକରି। ତାପରେ ଏଇଟା ତେଲ୍ ସୁର୍ସୋ ଦେଇକରି ନିକେ ଇନ ଦେଇଦେଲି। ଆଉ ତାପରେ ଇନ ମୁଗଫଲି ବଟା ଦେଇଦେମା। ମୁଗଫଲି ମୁଇଁ ଦେଇଛେଁ ଲେସୁନ୍ ଦି କଲି ଆଉ ମିର୍ଚା ଆଉ ମୁଗଫଲି ମଞ୍ଜି କରି ବାଟି କରି ଦେଇଛେଁ। ଇନ ଯେନ୍ ସିଝା ପେନ୍ ଅଛେ ନିକେ, ଟିକେ ଦେଇଦେମା, ମୁଗଫଲିଟା ତାର୍ କଞ୍ଚାପନ୍ ପଲେଇଯିବା, ସିଝିଯିବା। ତାପରେ ଏଇଟା ଦେଖୁନ୍ ଭେଣ୍ଡି ଖଟା, କୋବି ଭଜା, ଦୁଇଟା କୋବି କେତେ କମ୍ ଭଜା ହେଇଗଲା। ଆଉ ଏଇଟା ହଉଛି କୋବି ଶାଗ୍। ଆଉ ମୋର୍ ଯେତ୍କି ତୁନ୍ ତରକାରୀ ନିକେ, ଯେନ୍ ମାନେ ଖାଏଲା ପିଲା ଘରେ ଜଣେକର୍ ମାନେ ଖାନା ଏ, ବାକି ଆମେ ସକାଲେ ଖାଇକରି ନିକେ ରାତି ବି ଖାଇଦେଲୁ, ତିନି ଜଣକେ ହେଇଗଲା ସଫିସିଏଣ୍ଟ। ତାପରେ ଏଇଟା ମୁଇଁ ଆସିଛେଁ ଉପରକେ ଟିକେ, 11 ବଜେ ଆଡ଼େ ନିକେ ରନ୍ଧାବଢ଼ା ସାରିକରି ଆଏସିଁ ଯେ 12 ବଜେ ତକ୍ କି 12:30 ତକ୍ ବସ୍ସି, କି 10 ବଜେ ନୁ ଆଏଲେ 12 ବଜେ ତକ୍ ବସ୍ସି, ଏନ୍ତା ଘଣ୍ଟେ 2 ଘଣ୍ଟା ବସିକରି ନିକେ ତଲକେ ଆଏସିଁ। ତାପରେ ଖରା ଥିନ୍ ଟିକେ ରହେଲେ ନିକେ ଭଲ୍ ଲାଗ୍ସି, ଯେତ୍କି ଥଣ୍ଡା ଲାଗୁଛେ ଯେ। ତାପରେ ଇଟା ଥିଲା ଉପର ବେଲିର ଭିଡ଼ିଓ, ମାନେ 4, 4:30 ବାଜିଥିଲା ନ। ତ ଇନ ମୁଇଁ ବନଉଛେଁ ଚା, ଆଉ ଗୁରସ୍ ବି ଅଛେ, ବାକି ଗୁରସ୍ ଚା ନିକେ ସବୁବେଲେ ଏସିଡ୍ ବାଗିର୍ ଲାଗୁଛେ, ନେ ଭଲ୍ ଲାଗ୍ବାର୍, ସେଥିର୍ଲାଗି ବୋଲିକରି ଇହାଦେ ମୁଇଁ ଟିକେ ସାଧା ଚା ବନଉଛେଁ ଅଦା ଦେଇକରି। 2 କପ୍ ବାଗି ଦୁଇ ମା ଝି ଲାଗି ବନାମୁ, ଆଜ୍ଞା ତ ପଲାଲେନ ବୁଲି। ତାପରେ ଇଟା ଥିଲା ନଡ଼ିଆ, ଆଜି ପୁନି ଥିଲା ଘରେ ବି, ପୁନିକେ ମାନେ ଫଟାସୁଁ ନଡ଼ିଆ, ସେଟା ଥିଲା। ତାପରେ ମନ୍ଦିର୍କେ ବି ଯାଇଥିଲେ, ମାନେ ଥିଲା। ଆଉ ଗୁଟେ ପରଦିନ ନିକେ, ଯେନ୍ ଗୁରୁବାର ଦିନଟା ବି ଇଟା ଥିଲା। ତ ସବୁ ନଡ଼ିଆକେ ଇଟା ଫଟଉଛେଁ। ଭାବୁଥିଲି ନିକେ ନ ନଡ଼ିଆ କୋରା କରିଦେମି ବୋଲିକରି, କାଏଁ ହେଲେ ପାଞ୍ଚ ଛଅ ଫାଲ୍ ନଡ଼ିଆ ଥିଲା ସେଥିର୍ଲାଗି ବୋଲିକରି। ତାପରେ ଫିର୍ ଭାବଲି କାଏଲକି ପହିଲି ପୁଷ୍ ଏ, ତ ଟିକେ ମଡ଼ା ବନେଇଦେମି ବୋଲିକରି। ଆଉ ଏଇଟା ନଡ଼ିଆ କାଟିକରି ନିକେ ଆଗେ ଅଟାକେ ଚକଟି ଦେଇଛେଁ ଇନ, ରାତିର ରୁଟି କରବାର୍ ଲାଗି। ମାନେ ତିନ୍ ଚାରିଟା ରୁଟି କରମି, ବେଶୀ ବି ନାଇଁ କରେ। ଭାତ୍ ତୁନ୍ ଅଛେ, ଭାତ୍ ତୁନ୍ ଆମେ ଖାଇଦେମୁ, ଆଜ୍ଞା ଖାଲି ରୁଟି ଖାଇବେ। ତାପରେ ଏଇଟା ନଡ଼ିଆକେ ନିକେ ଇନ ଗ୍ରାଇଣ୍ଡରରେ ଏଇଟା ଦେଖୁନ୍, ଏଇଟା ପିସିଦେମି। ତ ନଡ଼ିଆ କୋରା ନାଇଁ କରେ, ଏଇଟା ପାଗିଦେମି ଆଉ ମଡ଼ା କରିଦେମି। ଯଦି ଅଘିଲେ ନିକେ ଆଉ ଦିନ ଅଧି ଆଉ ଟିକେ କାଣା ବନେଇଦେମି, ସରିଯିବା। ଆଉ ଏନ୍ତା ନଡ଼ିଆ ରଖିଦେବି ନିକେ, ମାନେ ମୋରଟା ତ କେତେ ଦିନରଟା ଦୁଇ ଗିନା ଥିଲା, କାଏଲକା ଫିକିଛେଁ। କରବାର୍ କେ ହଦରା ଲାଗ୍ସି। ଆଉ ଏଇଟା ଯେନ୍ ବାସନ ପତର ସବୁ ମାଜିଥିଲି, ଏଇଟା ସବୁ ରଖି ଦଉଛେଁ। କାମ୍ ନିକେ କେତେବେଲେ କାମ୍ ସରେନି, ସେଇ ସେଇ କାମ୍, ସେଇ ସେଇ କାମ୍ ସକାଲୁ ସନ୍ଧ୍ୟା ତକ୍ କରୁଥନ। ଘାଏ ଘାଏ ନିକେ ମାନେ ବିରକ୍ତ ଲାଗ୍ସି କାମ୍ କରବାର୍ କେ ବି। ଏଇଟା ତାପରେ ମୁଗଫଲି ମଞ୍ଜି ଏଇଟା ଭାଜୁଛେଁ। ତାପରେ ରାଇସ୍ ବି ଟିକେ ଧଲା ରାଇସ୍ ଥିଲା, ଭାଜି ଦେଇଛେଁ। ଆଉ ଏଇଟା ଗୁଡ଼ରେ ନଡ଼ିଆକେ ପାଗିଦେମି। ଗୁଡ଼ରେ ଯଦି ପାଗବେ ନିକେ ତାର୍ ଟେଷ୍ଟ ଟିକେ ଅଲଗା ଲାଗ୍ସି ଆଉ ଚିନିର ଟେଷ୍ଟ ବି ଅଲଗା ଲାଗ୍ସି। ଏଥିରେ ଦେବେ ଇଲାଚି ପାଉଡର ଟିକେ। ତ ନଡ଼ିଆ ପାଗବାର୍ ବି ମୋର୍ ହେଇଗଲା। ତାପରେ ଇନ ମୁଇଁ ଯେନ୍ ଭାଜିଥିଲି ନିକେ ମୁଗଫଲି ମଞ୍ଜି, ଚୋପାକେ ଅଲଗେଇ ଦେଇଛେଁ, ତାପରେ ଇଟା ରାଇସ୍ ବି ଭାଜି ଦେଇଛେଁ। ତ ଦୁଇଟାକେ ଇଟା ଗ୍ରାଇଣ୍ଡରରେ ନିକେ ଟିକେ ମାନେ ବୁଲେଇ ଦେମି ଖାଲି। ଆଉ ଇଟା ନିକେ ଟିକେ ଦରଦରା ଥିଲେ ଭଲ୍ ଲାଗ୍ସି, ଆଉ ପୁରା ଗୁଣ୍ଡ ହେଇଗଲେ ଭଲ୍ ନାଇଁ ଲାଗେ। ମାନେ ରାଇସ୍ଟା ଚାବି ହଉଥିବା, ମୁଗଫଲି ମଞ୍ଜିଟା ଚାବି ହଉଥିବା ନିକେ ମଡ଼ାରେ ଭଲ୍ ଲାଗ୍ସି। ତ ହେମଦସ୍ତାରେ ମୁଇଁ ସବୁଦିନ କୁଟସି, ବାକି ଏଥିରେ ନିକେ ଟିକେ ଖାଲି କିନ୍ଦିରେଇ ଦେଇଛେଁ, ତ ଠିକ୍ ଠାକ୍ ହେଇଗଲା। ତାପରେ ଏଥିରେ ମୁଇଁ ଦେଇଦେଇଛେଁ ପାନିଆ ଗୁଡ଼୍। ଆଉ ଗୁଡ଼ର ପୁର୍ ମାନେ କରବେ ଭଲ୍ ଲାଗ୍ସି। ତାପରେ ଇଟା ଦେଖୁନ୍, ଚାଉଲ୍ ବାଟି ଦେଇଛେଁ। ଚାଉଲ୍ ନିକେ ମୁଇଁ ବୋଧେ 4, 4:30 ବଜେ ଆଡ଼େ ମୁଇଁ ବତୁରାଲି। ଭାବୁଥିଲି ନିକେ ନଡ଼ିଆ କୋରା କରମି ବୋଲିକି ଆପଣମାନଙ୍କୁ ଯେନ୍ କହୁଥିଲି। ତାପରେ ହଠାତ୍ ସୁର୍ ପଡ଼ଲା କାଏଲକେ ପହିଲି ପୁଷ୍ ବୋଲିକରି। ତ ଇଟା ମଡ଼ା କରବାର୍ ଲାଗି ଚାଉଲ୍କେ ବତୁରାଲି। ଆଉ ଅରୁଆ ଚାଉଲ୍ ନିକେ 2-3 ଘଣ୍ଟାରେ ବି ବତୁରେଇ ଯାଏସି। ଆଉ ଇଟା ବୋଧେ 7, 7:30 ବାଜିଥିଲା, ଇଟା ବନଉଛେଁ ମଡ଼ା। ଜତନିକେ ନିକେ ଟିକେ ନୁନ୍ ଆଉ ଟିକେ ଚିନି ଦେଇକରି, ଚିନି ନିକେ ଯେତ୍କି ମିଠା ସେତ୍କି ଚିନି ଦେଇଛେଁ। ବୋଧେ ପାଏ, ମାନେ ଚାଉଲ୍ ବତୁରେଇଛେଁ, ତ ଅଧା ପାନୁ ଟିକେ ବେଶୀ ଚିନି ଦେଇଛେଁ। ତ ଇଟା ଘାଣ୍ଟି କରି ନିକେ ଇଟା ଗଢ଼ି ଦଉଛେଁ। ତ ଇନ ହେଲା ନିକେ ନଡ଼ିଆ ପୁର୍ର ଥାଲେ ଆଉ ରେସ୍ ଆଉ ମୁଗଫଲି ପୁର୍ର ଥାଲେ, ଦୁଇ ଥାଲି ମଡ଼ା ହେଲା। ତ ଏଟାକେ ନିକେ ମୁଇଁ ଆନି ସିଝା ସୁଝି ନାଇଁ କରେ ନା, ଏକା ସାଙ୍ଗେ ଫ୍ରିଜରେ ରଖିଦେମି, ସିଝାଲା ବାଗିର୍ ହେଇଯାଏସି। ତାପରେ ଇଟା ଯେନ୍ ମୁଇଁ ଅଟା ଚକଟିକି ରଖିଥିଲି, ଇଟା ରାତି 8 ବାଜିଛେ ବୋଧେ। ଜଲ୍ଦି ନିକେ ରୁଟିଟା ବି ବନେଇ ଦେସି, ଯେନ୍ ଥଣ୍ଡା ଲାଗୁଛେ ନିକେ, ବାହାରେ କେତେ ହେଲେ ସେ ରନ୍ଧା ଘରେ ବି ରହେମି ବୋଲିକରି ଇଟା ରୁଟିଟା ବି ବନେଇ ଦଉଛେଁ। ତ ଇନ ରୁଟି ତିନି ଚାରିଟା ବନେଇଦେମି, ତାପରେ ଭାବୁଛେଁ ଆଲୁ ଭଜା ଟିକେ ବନେଇଦେମି। ମୋର୍ ନିକେ ସୁର୍ ନାଇନ କୁବି ଭଜା ଅଛେ ବୋଲିକରି, ତ ଆଲୁ କାଟି ଦେଇଛେଁ, ଆଲୁ ଭଜା କରିଦେମି। ଇଟା ଥିଲା ମୋର୍ ଆଜିର ଗୁଟେ ଛୋଟ ଭିଡିଓ। ଆପଣଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫେର୍ ମିଲମା ଆଉ ଗୁଟେ ବ୍ଲଗ୍ରେ।